ହାଏ, ହ୍ୟାଲୋ, ଜୟ ମା ସମଲେଇ, ଜୟ ଜଗନ୍ନାଥ। ୱେଲକମ୍ ସାଙ୍ଗମାନେ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍କେ। ଡ୍ୟୁଟିରୁ ଆଜି ଲେଟ୍ରେ ଫେରିସ୍, ବିକଜ୍ ବର୍ଷା ହେଇସ୍। ଘରକେ ଆସଲି ତ ଦେଖିସ୍ ଯେ ବର୍ଷା ଛାଡ଼ି ଯାଇସ୍। ଇଚ୍ଛା ହେଲା ଛାତ ଉପରକେ ଟିକେ ଯାଇସ୍। ବେଲେ ଦେଖିଲି ତ କେତେ ବଢ଼ିଆ ନୁନି ଶାଗମାନେ ହେଇସ୍। ମୁଇଁ ଖୁସିରେ କେତେଟେ ତୁଲି ପକେଇସ୍ ଗା। ଏଟାକେ ଆମର୍ ଇଆଡ଼େ ନୁନି ଶାଗ୍ କହେସନ୍ ସାଙ୍ଗମାନେ, ତୁମର୍ ଇଆଡ଼େ କାଣା କହେସନ୍? କମେଣ୍ଟ ସେକ୍ସନରେ ଯିଏ ବତାବ, ତାହାକେ ଗୁଟେ ମିଠା ଦେମି। तू समझा? हाँ। ଶାଗ୍କେ ଭଲ୍ ଭାବେ ଧୁଇ ଦେଇସ୍ ଆର୍ ତାର୍ପରେ ହାତରେ ସବୁ ପାଣିକେ ଝାଡ଼ି ଦେଇସ୍, ଭଲ୍ ଭାବେ ଝାଡ଼ି ଦେଇସ୍ ଗୋ। ତାର୍ପରେ ଉଲି ଗୁଟେ କାଟି ଦେଇସ୍, ଚୁନ୍ ଚୁନ୍ କି ଶାଗ୍କେ ବି କାଟି ଦେଇସ୍। ଗ୍ୟାସ୍କେ ଅନ୍ କରିକି କଢ଼େଇକେ ବସେଇ ଦେଇସ୍। ମୁଇଁ ନେଇକେଁ କଞ୍ଜୁସ୍ ଲେଖେନ୍ ଟିକେନୁ ତେଲ ପକେଇସ୍। ବଡ଼୍ ବଡ଼୍ ୟୁଟ୍ୟୁବ୍ ଚ୍ୟାନେଲ୍ ମାନକେ ଦେଖିଥିଲି, ବେଲେ ସୁରୁଷ୍ ମାନକେ କେତେ ଷ୍ଟାଇଲ୍ରେ ପକାସନ୍, ବଇଲେ ମୁଇଁ ବି ଟିକେ ସୁର୍ଷକେ ଧୀର୍ ସେ ଷ୍ଟାଇଲ୍ ସେ ପକେଇ ଦେଇସ୍। ଏ ବୁଆ, ଚିର୍ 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 ହେଇକି ଏତେ ଜୋରେ ଫୁଟିସ୍ ଯେ ମୁଇଁ ଡରିକି ହାତେ ଦୂରେ ଠିଆ ହେଇସ୍। ଏଥର ମିର୍ଚାକେ ଡରି ଡରି ଧୀରେ ଧୀରେ ଛାଡ଼ିସ୍। କଟା ଉଲିକେ ପକେଇକି ଘାଣ୍ଟି ଦେଇସ୍। ଇ ବୁଆରେ, ଟମାଟୋକେ ତ କାଟବାର୍ ଲାଗି ଭୁଲି ହିଁ ଯାଇସ୍। ଫିର୍ କାଣା, ଟମାଟୋ ଗୁଟେ କାଟିସ୍ ଆଉ ତାକେ ପକେଇସ୍। ଟମାଟୋ ସି କରିକି ଆବାଜ୍ ଦେଇ। ମୁଇଁ ତ ଦେଖିକି ଖୁସି ହେଇଯାଇସ୍ ଗା। ତାପରେ ଯେନ୍ କାଟିଥିଲି ଶାଗକେ ପକେଇ ଦେଇସ୍। ଟମାଟୋ ତ ନାଇଁ ସିଝୁଥାଇସ୍, ଇଆଡ଼େ ଟମାଟୋକେ କୁଟି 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 ସିଝେଇସ୍, ଶାଗ ବି ନାଇଁ ସିଝୁ। ସିଝୁ କି ନାଇଁ ସିଝୁ ବା, ମତେ ଭୁକ୍ ଲାଗଲାନ ବୋଲେ ପାନି ଟିକେ ରୁଖି ଦେଇସ୍। ବସିଥାଉ ବୋଲେ ଟିକେ ସାଇଡ୍ ହେଇ ଦେଇସ୍। ଏ ବା, ଇଟା କାଁ ହେଲା? ଅଗ୍ନି ଦେବତା ବି ମତେ ରାଗିକିରି ମୋର୍ ଶାଗ୍କେ ପୁଡ଼େଇ ଦେଇସ୍ ବା। ଶାଗ୍କେ ପାତିଆରେ ରେଗଡ଼ି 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 ଛଡ଼େଇସ୍ ଆରୁ ଗୁଟେ ପ୍ଲେଟ୍ରେ ବାଢ଼ି ଦେଇସ୍। ମୁଇଁ ଆଗରୁ କାଣା ରାନ୍ଧିଥିଲି ନା, ଫୁଲକୁବି ଟିକେ ଭଜା କରିଦେଇଥିଲି। ହେଥି ଶାଗ୍ ଆର୍ ଫୁଲକୁବି ଭଜା ଆରୁ ପଖାଲ୍ ଭାତ୍କେ ଖାଇ ଦେଇସ୍। ଏ ବୁଆ, ଏନ୍ତା ଟେଷ୍ଟି ଲାଗିସ୍ ତ ମୁଇଁ ଟାଉ ଟାଉ କି ଟାଉ ଟାଉ କି ଟାଉ ଟାଉ କି ଟାଉ ଟାଉ କି ଗିଲି ଦେଇସ୍। କିଛି ବି ନାଇଁ ଛାଡ଼ି ସବୁ ଖାଇଦେଇସ୍, ସବୁ ଖାଇଦେଇସ୍ ହେଲା। ବାକି ସାଙ୍ଗମାନେ, ଫାର୍ଷ୍ଟ ଟାଇମ୍ କରି ଶାଗ୍ ରାନ୍ଧିଥିଲି, ବହୁତ ବଢ଼ିଆ ଲାଗୁଥିଲା ଏଇଟା। ନୁନି ଶାଗ୍ କହେସନ୍ ଆମର୍ ଆଡ଼େ, ତମର୍ ଆଡ଼େ କାଣା କହେସନ୍ ତ କମେଣ୍ଟ ସେକ୍ସନରେ ବତାବ। ଆର୍ ଭଲ୍ ଲାଗିଥିଲେ ଭିଡ଼ିଓଟାକେ, ନାଇଁ, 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 ଭଲ୍ ଲାଗିଥିଲେ କାଣା କେ ଗୋ, ଭଲ୍ ନି ଲାଗିଥିଲେ ବି ମୋର୍ ଭିଡ଼ିଓକେ ଲାଇକ୍, ସେୟାର ଆର୍ ସବସ୍କ୍ରାଇବ୍ କରିଦେବ ହେଲା। ଆର୍ କାଣା କହେବି, ବାଏ ବାଏ। ଏ ବୁଆ, କେହି ଫେର୍ ନାଇଁ କହେବ, ଶାଗ୍ ନାଇଁ ଦେଲ, ଶାଗ୍ ନାଇଁ ଦେଲ।